ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଜି ଆସୁନ୍ ବୁଲିଯିମା ଆମର୍ ଚମ୍ପାପୁର ରେଲୱେ ଷ୍ଟେସନ୍। ଦେଖମା ସେ ଜାଗାର କାମ କେତେ ହେଲାନ, କାଣା ହେଲାନ। ଆଉ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ତାର୍ ସାଙ୍ଗେ ସାଙ୍ଗେ ଯଦି ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବର୍ତ୍ତମାନ ତକ୍ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ସମସ୍ତଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆଉ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଭିନ୍ ଭିନ୍ ଜାଗାର ଖବର ମାନେ ଜାଣୁନ୍। ଆସୁନ୍ ଯିମା ଷ୍ଟେସନ୍ ଭିତରକେ। ଇଟା ଦେଖୁନ୍ ଷ୍ଟେୟାର କେସ୍। ଆଉ ଦେଖୁନ୍, ଇଟା ଷ୍ଟେସନ୍ ଭିତରକେ ଆମେ ପଶଲା। ଇଲେକ୍ଟ୍ରିକ୍ କାମ ବି ସବୁ ସରିଗଲାନ, ୱାରିଂ। ଇଟା ଦେଖୁନ୍, ଷ୍ଟେସନ୍‌କେ ପଶଲା ରାସ୍ତା। ବହୁତ ସୁନ୍ଦର ଲାଗୁଛେ, ନୂଆ ଲାଗୁଛେ। ଟାଇଲ୍ସ କାମ ବି ସବୁ ସରି ସାରିଲାନ। ଦେଖୁନ୍, ପାସେଞ୍ଜର ସେଡ୍‌ର ତାର ଗ୍ରିଲ୍ ମାନେ ଲଗା ହଉଛେ। ଆଉ ଇଆଡ଼େ ବାଡ଼ା ଦିଆ ହଉଛେ। ଇଟା ଦେଖୁନ୍ ଷ୍ଟେସନ୍ ବିଲ୍ଡିଂଟା। ଦେଖୁନ୍, ପାସେଞ୍ଜର ସେଡ୍‌ର ଇଟା ତିନିଟା ଲଗା ହେଇ ସାରିଲାନ, ତାର ଛାତ ଦେବାର୍ ଲାଗି ଆଉ ଦୁଇଟା ବାକି ଅଛେ, ଯେନ୍ଟା କି କରା ହଉଛେ। ଆଉ ଇ ଜାଗାରେ ବି ଯଦି ଆମେ ହିସାବ କର୍ମା, ପ୍ରାୟ ତିନିଟା ଟ୍ରାକ୍, ଆଉ ତିନିଟା ଟ୍ରାକ୍ ଭିତରେ ଦେଖୁନ୍, ତାର ଡ୍ରେନ୍ ମାନେ ବି ବନା ହେଇଛେ। ଆଉ ଇନ ଡବଲ୍ ପିଲର୍ ବାଲା ଆମର୍ ଦୁଇଟା ପିଲର୍ ଖାଲି ପାସେଞ୍ଜର ସେଡ୍ ବନଉଛେ, ଛୋଟଟା ଜଷ୍ଟ ଟିକେ। ଆଉ ସାଇଡ୍ ଦେଖୁନ୍, ଷ୍ଟେସନରୁ ଆମର୍ ଷ୍ଟେସନ ବିଲ୍ଡିଂର ଜଷ୍ଟ ଅପୋଜିଟ୍ ଡାଇରେକ୍ସନରେ ବହୁତ ସୁନ୍ଦର ଲାଗୁଛେ। ଆଉ ଟ୍ରାକ୍‌ର ସିଧା ସିଧା ଦେଖୁନ୍ ପାହାଡ଼, ବହୁତ ଉଚ୍ଚା ପାହାଡ଼ଟେ, ବହୁତ ସୁନ୍ଦର ଲାଗୁଛେ। ଧନ୍ୟବାଦ।